ହାଏ ଫ୍ରେଣ୍ଡସ୍, ଜୟ ମା ସମଲେଇ। ଦେଖୁନ୍, ମୁଇଁ ରାନ୍ଧିଛେଁ ଆଜିକା ଜହ୍ନି ଆଲୁ ସନ୍ତଲା। ବହୁତ ହି ଭଲ୍ ଲାଗ୍ସି ଆଉ ବହୁତ ଟେଷ୍ଟି ଲାଗ୍ସି। ଏନ୍ତା କିନା ଥରେ ସନ୍ତଲି କିନା ଦେଖୁନ୍, ବହୁତ ହି ଭଲ୍ ଲାଗ୍ବା। ସେଥିର୍ଲାଗି ମୁଇଁ ନେଇଛେଁ ଚାର୍ ପାଞ୍ଚଟା ଜହ୍ନି। ତାହାକେ ପହେଲା ଦେଖ, ମୁଇଁ ଚାଁଛି ଦେଲି। ଚାଁଛିକିନା ମୁଇଁ ଜହ୍ନିକେ କାଟିଦେଲି। ଏନ୍ତାକିନା ସବୁ କାଟିକିନା ରଖିଦେମା ଜହ୍ନିକେ। ଆଉ ଫ୍ରେଣ୍ଡସ୍, ମୋର୍ ରେସିପି ଯଦି ଭଲ୍ ଲାଗ୍ବା, ମୋର୍ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ କରବେ। ତାରପରେ ମୁଇଁ ଗୁଟେ ପାତଲଘଣ୍ଟା, ଆଲୁ ଦୁଇଟା ଆଉ ଗୁଟେ ଉଇଲ୍କେ କାଟିଦେଲି। ଦୁଇଟା କଞ୍ଚା ମିର୍ଚାକେ ବି କାଟିକିନା ମୁଇଁ ସବୁ ଜିନିଷ୍କେ ରେଡ଼ି କରିଦେଲି। ତାପରେ ଗୁଟେ ମସଲା ବାଟ୍ମା, ଯେନ୍କି ବାଦାମ ଟିକେ, ଲେସୁନ୍ ଆଉ କଞ୍ଚା ମିର୍ଚାକେ ଆମେ ଗ୍ରାଇଣ୍ଡିଙ୍ଗ କରିଦେମା ଅଦା ଟିକେ ଦେଇକିନା। ବାଦାମ ଟିକେ ଦେଇକିନା ରାନ୍ଧବେ ବେଲେ କିନି ବହୁତ ସେ ଟେଷ୍ଟି ଲାଗ୍ସି। ଦେଖ, ମୁଇଁ ସବୁ ଜିନିଷ୍କେ ରେଡ଼ି କରିଦେଇଛେଁ। ତାପରେ କଡ଼େଇରେ କିଛି ତେଲ୍ ବସାଲି, 1 ଚାମୁଚ ଭଲିଆ ଜିରା ଟିକେ ଦେଇଦେଲି। ତାପରେ କଞ୍ଚା ମିର୍ଚାକେ ଛୋଟ୍ ଛୋଟ୍ କିନା ଯେନ୍ କାଟିକିନା ରଖିଥିଲି, ତାହାକେ ପକେଇଦେଲି। ତାପରେ ଉଇଲ୍କେ ଦେଇଦେଲି, ଟିକେ ଭାଜି ଦେମା। ଟିକେ ଭାଜି ହେଇଗଲା ପରେ, ଦେଖ, ଭାଜି ହେଇଗଲା। ତାପରେ ଆଲୁକେ ଦେଇଦେମା। ଆଲୁ ଟିକେ ସିଝବା ଯେ ଆଲୁକେ ଆଘ ଦେମା ହେଥିର୍ ଲାଗି। ଦେଖ, ଆଲୁ ସିଝିଗଲାନ। ଜହ୍ନିକେ ସିଝବାର୍ ଲାଗି ଟାଇମ୍ ନାଇଁ ଲାଗେ, ଆଲୁ ଟିକେ ସିଝବାର୍ ଲାଗି ଟାଇମ୍ ଲାଗ୍ସି, ସେଥିର୍ ଲାଗି ଆଘ ଆଲୁକେ ଦେଇଦେଲି। ତାପରେ ଦେଖ, ଜହ୍ନିକେ ଦେଇଦେମି ସେଠି। ତାପରେ ଭଲ୍ସେ ତାହାକେ, ତାପରେ ଦେଖୁନ୍, ତାହାକେ ଢାପି ଦେମା। 2 ମିନିଟ୍ ଢାପି ଦେଲା ପରେ ଦେଖ, ସିଝି ଗଲାନ। ସେତି ଆର୍ ଟିକେ ଘାଣ୍ଟି ଦେମା। ତାପରେ ଯେତ୍କି ଜହ୍ନିରେ ଲାଗ୍ବା ସେତ୍କି ନୁନ୍ ଦେଇଦେମା। ତାପରେ ବାଟିକି ରଖିଥିଲା ସେ ମସଲାକେ ଆମେ, ବାଦାମ, ଲେସୁନ୍, ମିର୍ଚାକେ ଯେନ୍ ବାଟିଥିଲା, ତାହାକେ ଆମେ ଦେଇଦେମା। ଆଉ କାଟିକିନା ରଖିଥିଲି ଯେନ୍ ପାତଲଘଣ୍ଟାକେ ବି ମୁଇଁ ସେଠି ଦେଇଦେଲି। ତାପରେ ଦେଖ, ଘାଣ୍ଟି ଦେମା। ସବୁ ଯେନ୍ତି ମିଶିଯିବା ପୁରା, ହେନ୍ତା କିନା ଘାଣ୍ଟି ଦେମା। ଆର୍ 2 ମିନିଟ୍ ତାହାକେ ଢାପି ଦେମା। ଦେଖ, ପୁରା ସିଝି ଗଲାନ ଆଉ ତୁନ୍ ରେଡ଼ି ବି ହେଇଗଲାନ। ତାପରେ ଭାଜିକିନା ରଖିଥିଲା ଜିରା ପାଉଡରକେ ମୁଇଁ ସେଠି ଦେଇଦେଲି ଟିକେ। ଦେଖ, ଜହ୍ନି ସନ୍ତଲା ରେଡ଼ି ହେଇଗଲା। ବହୁତ ଭଲ୍ ଲାଗ୍ସି, ଭାତ୍ ସାଙ୍ଗେ ଖାଅ କି ରୁଟି ସାଙ୍ଗେ ଖାଅ, ବହୁତ ହି ଟେଷ୍ଟି ଲାଗ୍ସି। ଏନ୍ତା କରି ଥରେ ରାନ୍ଧୁନ୍।